ଜାତିବାଦକେ ନେଇକରି ବହୁତ ସାରା କଥା ଉଠୁଛେ, ଆଉ ଇତାର ଉପରେ କଥା ହେବାର ବହୁତ ଜରୁରୀ ଅଛେ। ଦେଖୁନ୍, ମୁଇଁ କେନ୍ସି ଜାତି ଧର୍ମକେ ଏଇ ସବୁ ଜିନିଷ୍ ମାନେ ନାଇଁ। ମୋର୍ ଲାଗି ସବୁ ଧର୍ମ ସମାନ, ସବୁ ଜାତି ସମାନ, ସମସ୍ତେ ମୋର୍ ଲାଗି ସମାନ ହିଁ ଆଏ। ମଣିଷ ମାତ୍ରକେ ସମାନ। ମୁଇଁ ସେହି ଜିନିଷ୍ର ଚିନ୍ତାଧାରାରେ ଚଲସି, ଆଉ ମୋର୍ ଏନ୍ତା ଚିନ୍ତାଧାରାରେ ଅନେକ ଲୋକ୍ ଚଲସନ୍। କିନ୍ତୁ ସେହିମାନେ ପେଶି ହେଇଯାଏସନ୍, ଯେହେତୁ ତାଙ୍କର୍ ଆଗରୁ ଗୁଟେ ଟ୍ୟାଗ୍ଟେ ଲାଗି ରହିଥିସି, ଇଏ SC ଏ, ଇଏ ST ଏ, ଇଏ OBC ଏ, ଇଏ ଜେନେରାଲ ଏ, ଏନ୍ତା ହିସାବେ ଯେନ୍ ଗୁଟେ ଟ୍ୟାଗ୍ଟେ ଆଗରୁ ହିଁ ଲାଗି ରହିଥିସି, ସେହିମାନେ ସେଟାକେ ମାନୁନ୍ କି ନାଇଁ ମାନୁନ୍ କି ଯାହା ବି ହଉ, ସେହି ଜାଗାରେ ସେମାନକେ ପେଶି ହେବା ଲାଗି ପଡ଼୍ସି। ତ ଇ ଜାଗାରେ ମୋର୍ ଗୁଟେ ଛୋଟ ପ୍ରୟାସଟେ ରହୁଛେ। ଅଲଗା କାହାର କଥା କହି ନି ପାରେ, ବାକି କେନ୍ ଜାଗାରେ କାଣା ହଉଛେ କିଛି କହି ନି ପାରେ, କିନ୍ତୁ ମୁରିବାହାଲରେ ମୂଲ କରୁଛେ ମୁଇଁ ଯେ ଇ ଜାଗାରେ ଯୋଡ଼ି ହଉନ୍। ଆଉ ଆପଣ ଯଦି ଇ ଚିନ୍ତାଧାରା ରଖସନ୍ କି ଆମେ ସମସ୍ତେ ସମାନ ଆଉ ବୋଲିକରି, ବୋଇଲେ ଆମର୍ ସାଙ୍ଗେ ଯୋଡ଼ି ହଉନ୍। ମୋବାଇଲ ନମ୍ବରଟା ଆପଣମାନଙ୍କୁ ଦିଶୁଥିବା, ସେହି ମୋବାଇଲ ନମ୍ବରରେ ଆପଣ ଖାଲି ହ୍ୱାଟ୍ସଆପ୍ରେ ମେସେଜ୍ କରୁନ୍ କି ଆମେ ଗୁଟେ ପରିବାର। ଇଟା ହଉଛେ ଆମର୍ ଟ୍ୟାଗଲାଇନ୍ ଏ, ଇଟା ହିଁ ହଉଛେ ଆମର୍ ଗୁଟେ ପାର୍ଟି ଏ ବୋଲିକରି ଭାବୁନ୍, ଇଟା ହିଁ ହଉଛେ ଆମର୍ ଗୁଟେ ଦଲ୍ ଏ ବୋଲିକରି ଭାବୁନ୍। ଆମେ ଗୁଟେ ପରିବାର। ଏଥିରେ SC ବି ରହିବେ, ST ବି ରହିବେ, OBC ବି ରହିବେ, ଜେନେରାଲ ବି ରହିବେ, ଯେକୌଣସି ମଣିଷ, ଯେକୌଣସି ବ୍ୟକ୍ତି ଅଛନ୍, ମହିଳା ବର୍ଗ ସମସ୍ତେ ରହିବେ। ଆଉ ସେହିମାନେ ଦେଖାବେ ଆମେ ଗୁଟିଏ। ଆଉ ଇତାର ପ୍ରଫିଟ୍ କାଣା ହେବା ଆପଣମାନଙ୍କୁ ମାନେ କହେବାର୍ ଲାଗି ଚାହୁଁଛେଁ। ସେହି ବ୍ୟକ୍ତିମାନଙ୍କର ପାଖେ ଆମେ ସବୁବେଲେ ପହଞ୍ଚିମୁ, ଯେନ୍ତା କି ଆଟ୍ରୋସିଟିର ଶିକାର ହଉଥିସନ୍ ଅନେକ ଲୋକମାନେ, କିନ୍ତୁ ସେଇମାନେ ଆଟ୍ରୋସିଟିର ହେନ୍ତା କିଛି ଶିକାର ହେବାର ଜରୁରୀ ନାଇଁ ଥାଏ। ସେହିମାନଙ୍କୁ ସାହାଯ୍ୟ କରମୁ, ଯେନ୍ମାନେ ଦଲିତ ବୋଲିକରି ବହୁତ ପେଶି ହେଇକରି ରହିଯାଉଥିସନ୍, ଯେନ୍ମାନଙ୍କୁ ଠିକ୍ ସୁବିଧା ମିଲି ନାଇଁ ପାରୁଥି, ସେହିମାନଙ୍କର ପାଖେ ପହଞ୍ଚିମା ଆଉ ତାଙ୍କର ବି ସୁଖ ସୁବିଧା ବୁଝମା। ଇଟା କଥା ରହୁଛେ ମୋର୍। ମୋର୍ ସାଙ୍ଗେ ଯେତେ ଲୋକମାନେ ଯୋଡ଼ି ହେଇକରି ରହିବେ, ସେହିମାନଙ୍କୁ ମୁଇଁ କଥା ଦଉଛେଁ, ତାଙ୍କର୍ ସୁଖେ ଦୁଃଖେ ସବୁବେଲେ ତାଙ୍କର୍ ସାଥ୍ ନିଭାମି। କିନ୍ତୁ ସେହିମାନେ ଗୁଟେ ହିଁ କଥା ଭାବୁଥିବାର କଥା, ଆମେ ଗୁଟେ ପରିବାର। ଆମେ ଯଦି ଗୁଟେ ପରିବାର ଆଉଁ ବୋଇଲେ ନିହାତି ଭାବରେ ଆପଣମାନେ ଯେନ୍ମାନେ ଯୁଡ଼ି ହେଇପାରବେ, ସେମାନେ ଯୁଡ଼ି ହଉନ୍, ମୋର୍ ନମ୍ବରରେ ମେସେଜ୍ କରୁନ୍। ଆମେ ଗୁଟେ ପରିବାର। ସେହି ଗ୍ରୁପରେ ଆପଣମାନଙ୍କୁ ଜଏନ୍ କରାମି। ଆଉ ଇଟା ମୂଲ୍ ହେଇଛେ ମୁରିବାହାଲରୁ। ଦେଖୁନ୍ କେତେ ଦୂର ତକ୍ ଯାଇପାରବା, ଆଉ ଇତାର ଉପରେ କଥା ହେବାର ବହୁତ ଜରୁରୀ ଅଛି। କାଏଥି ଲାଗି କି ସବର୍ଣ୍ଣମାନେ ତାଙ୍କର ନିଜର ଗୁଟେ ଗ୍ରୁପ୍ ବନେଇଛନ୍, ଯେନ୍ମାନେ ଦଲିତ ମାନେ ରହିଛନ୍, ଆଦିବାସୀ ମାନେ ରହିଛନ୍, ସେଇମାନେ ତାଙ୍କର ଗୁଟେ ଗ୍ରୁପ୍ ବନେଇଛନ୍। କିନ୍ତୁ ଇ ଯେନ୍ ମଝିରେ ରହିଯାଉଛନ୍, ଦଲିତ ବି ଆଏ, କିନ୍ତୁ ସବର୍ଣ୍ଣକେ ବି ଭଲ୍ ବଲସି, ଆଉ ସବର୍ଣ୍ଣ ବି ଆଏ, କିନ୍ତୁ ଦଲିତ ମାନଙ୍କର ସାଙ୍ଗେ ରହେବାର୍ ଲାଗି ଚାହେଁସି। ସେହିମାନେ ପେଶି ହେଇଯାଉଛନ୍, ଆଉ ସେହିମାନେ ପେଶି ହେବାର୍ ନାଇଁନ। ସେହିମାନଙ୍କୁ ବି ଟ୍ୟାଗ୍ ଗୁଟେ ମିଲବାର୍ କଥା ଯେ ସେହିମାନେ ଚାହୁଁଛନ୍ ଆମେ ଗୁଟେ ପରିବାର ବୋଲିକରି। ନିହାତି ଭାବରେ ମତେ SMS କରୁନ୍, ମୁଇଁ ସେହିମାନଙ୍କୁ ଗ୍ରୁପରେ ଜୁଡ଼ାମି ଆଉ ଆଗକେ ଆମେ କାମ କରି ଚାଲମା। ମୁରିବାହାଲରୁ ଆରମ୍ଭ ହେଲା ଫିର୍ ଗୁଟେ ନୂଆ ପ୍ରୟାସ।